ହାଇ ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ନୂଆ ଭ୍ଲଗ୍ ଭିଡିଓକେ। ଏ ଦେଖୁନ୍, ମୁଇଁ କେନାଲ୍‌କେ ଆଇଲିନ, ସକାଲ ପାଇଲାନ ଆଜ୍। ଆଜ୍ ଉଠବାର୍ ଥି ଟିକେ ଲେଟ୍ ହେଲା। ତ ଦେଖୁନ୍, ଇଟା ସକାଲ ପାଇଲାନ, ସୂର୍ଯ୍ୟର ହେତି ବେଲିନ। ମେଘର ପାଗ୍ ବି ଟିକେ ବଦଲିଛେ। ଆଉ ଇଟା ଆମର୍ ଗାଁ କେନାଲ୍ ଏ। ପାୱାର ଟିଲର ଖେତ୍‌କେ ଗଲାନ, ଇଟା ବିହନ ଧାନ ଛାନି ସାରିଲୁନ ଆଜକା। ଏଟା ଗୁଟେ, ହେଟା କଲା ଚମ୍ପା ଏ, ଏଟା ଗଙ୍ଗା। ଆଜକା ଏବେ ଘରର ମିସ୍ତ୍ରୀ, ଏଟା ପାଇପ୍ ଥି ପାନି ଯାଉଛେ, ସେ ଉପରକେ ସିଧା। ଏଟା ପାଇପ୍ ଉପରକେ ଚଢ଼େଇଛୁ। ତ ଭାଇମାନେ, ରଟି ଫଟି ଦେଖୁନ୍। ଆରେ ଖେଡ଼ର କେଭେ ଲଗେଇଥିଲା ନା ଏଇଟା? ଆରେ ଖେଡ଼ର ଅଧା ଜିତିକିରି। ତ ଆଉ କିଛି ନାଇଁ ନା, ପତି ବଲବାର ଜିନିଷ୍ ସବୁ ସରିଗଲାନ। ପାନ୍ ଭେ ଅଣ୍ଟେ ୱେଟିଂରେ ଅଛୁଁ, ଅଣ୍ଟଲେ କର୍ମା କାଦୋ। ତ ଇଆଡ଼େ ଦେଖୁନ୍, ମୋର୍ ବଡ଼ ଭାଇକେ ଭଲ୍ ଚେୟାରଟେ ପାଇଛେ ବସବାର୍ ଲାଗି। ଏ ଗୁଟକ ପାନ୍ ଅଣ୍ଟଲାନ, ସେଟା ପାନ୍ ଭେ ଅଣ୍ଟେ, ତ ଅଣ୍ଟି ସାରିଲା ଜିତମା। ଇଟା ବି ପାଏନ୍ ଅଟି ଗଲାନ, ଆଉ ଟିକେ ବାକି ଅଛେ। ଆଉ ଇଟା ଜୁତା ଚାଲିଛେ। ତ ଭାଇମାନେ, ଅତା ହେଇଗଲେ ଦିଦି, ତାରପରେ ଫେର୍ ପଟା ଟିକେ ମାରଲେ ହେଲା। ବେଲେ ଧାନ୍ ଆନିକିରି ପକାବାର ଅଛେ, ଗୁଟେ ତ ଗଜା ନାହିଁ, ଆର୍ ଏଟା ଗଜା ହେଇଛେ। ତ ଫେର୍ ଗୁଟେ 10 କେଜିଆ ଆମକୁ ଆନବାର୍ ପଡ଼ବା। ଦେଖମା ଫେର୍ କେନ୍ତା ହେବା ଯେ।